ଓକେ। ଇଟା ସେ ଅସିନ୍ କେ, ଏ ଅସିନ୍, କହ ଇଟା। ଏ କହ ବେ। କାଁଟା କହେବା? ୟୁଟ୍ୟୁବ ଛାଡ଼ି ଦେ ତ। ମତେ ତ କେନ୍ତା କେନ୍ତା ଲାଗଲାନ। ହବ, ହେତ୍କି ଯିମା କି ତରକେ ପୁରା ଅଛେ? ୟୁଟ୍ୟୁବ। ଚା କହି କହି ଚାଲ ଆଗଡ଼େ। ଇଟା ହଉଛେ କାଣା କି? ଟାମକିଆ ଦାଦା। ଭିଡ଼ିଓ ହଉଛେ, ଝାଡ଼ା ଧରି ହେଲା ଦେବା। ହାଇ ହାଇଟା କରିଦେ, ହେନ୍ତା ହାତର ହେଲା କଟିଗଲା ବୋ, କାଟି ଦେ ନାଇଁ ହାତଟା। ହେ ପାଉଲି ଉପରେ ଚଢ଼ମା ଯାଉ, ନହେଲେ ନାଇଁ ଯାଉ ଆଜି। ସେ ନି ବାନା ଯେନ୍ ଦିଆ ହେଇଛେ। କେ ନାଇଁ ଗଲେ କିଏ ଯିବା? ତୋତେ ତ ସବୁ ଚିହ୍ନିଛନ୍ ବୋ। ଅସିନ୍, ତୁଇ ଆସୁଥା। ଭିଡ଼ିଓ ହେଇଯାଉ ଏଠି। କରୁଛୁ ଭିଡ଼ିଓ? ଆଇଛ? ଭାଙ୍ଗ ନାଇଁ ଯାଅ। ଗଉଁଲିଆ ଦେଖୁନ୍। ସେ ଭେଣ୍ଡିଆ ପିଲା ବୋ। ହଉଛେ, ଭିଡ଼ିଓ ହଉଛେ। ଦର୍ଶକ ଗ୍ରହଣ କରନ୍ତୁ ପାତାଳୀ ଶ୍ରୀକ୍ଷେତ୍ର। ବାଟ କେତେ ଦୂର ଅଛେ? କାହିଁ ଗଲା ସେ? ଚିନୁକେ ଫୋନ କର ତ, ହେଟା ବୋଲୁଛେ, ହେତ୍କି ବୋଲୁ। ନାଇଁ ଆସି କାଁ ଖାଲି। ଗନୁଥ, କେତେଟା ହେଲେ ଯେ ଗନୁଥ, ଗନୁଥ, ଲେଖୁଥ। ଆର୍ କାହିଁ ଗଲା ବୋ, ସେ ଚିନୁ କାହିଁ ଗଲା? ଖୋଲିଲେ ତ। ପଇସା କି ପଇସା ଧରି ଆସି, ଏଟା କାହିଁ ଧରିକି ଆଉଛ ବୋ? ପାଣି ବୋତଲ ଧରିକି ଆଉଛ। ପାଣି ବୋ। ଏଟା ଆସିଛନ୍ ହଇରାଣ। ଭିଡ଼ିଓ ହେଇଯାଉଛି। ଜୟ ଜୟ ଜୟ। ସୁଦର୍ଶନ ଚକ୍ର ମହାରାଜ କି ଜୟ। କେବଳାନନ୍ଦ। ହରି ବୋଲ। ଆର୍ କାଣା? ଲାଇନ୍ ଜଳି ଜଳି। ଦେଖାବୁ ମତେ। ସେ ଆଗକେ ଯାଉଛି, ଦେଖାବୁ ତାକେ। ଏ ଫଟୋଟା ଘିଚିବି ପୁରା ଡ୍ରେସ୍। ଇନ ଭଲ ହବ। ଏଇ ତ ପିଲା। ଘିଚ, ଘିଚ। ବହୁତ ଭିଡ଼ କାଏଁ ସେ ରେ? ଇଏ ଦେଖ, ଛୁଆମାନକୁ ନିଅ ନାଇଁ ଦେଖିକି। ଦେଖିକି। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ରବୋ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ ସ୍ୱାମୀ କି ଜୟ। ଚାଲ ଭାଇ। ଜଲଦି ଜଲଦି ଚାଲ। ଲୋକ ସାର୍ ରହୁଛନ୍, କେତେ ଟାଇମ୍ ଲାଗ୍ବା? କେତେ ଟାଇମ୍ ଲାଗ୍ବା? କାଣା ମୁଡ଼ିଆଟା ମାରୁଛ? ରୁହ, କାଇଁ ଭଗବାନ ଦର୍ଶନ କରବାଟା ଆରାମସେ ଯିବା, ହରବର ହେବାଟା ନାଇଁ। ଆର ବାଟ କେତେ ଯିବ? 3 ଦିନ ବି ଲାଗବା। ହଁ। ଏ ବାହାରୁ ଛାଡ଼ଦା, ମନା, ଲାଇନ୍ କରି ନେବାର କଥା। ସବୁ ଲୋକ ଢୁକି ଯାଉଛନ୍। ଏ ପଛାଡ଼େ ବନ୍ଦ କର। ମହାପୁରୁଷ ସାହେବ ଦିଶଲେ। ଦିଶଲେ। ଆସ, ଆସ, ଜଲଦି ଆସ। ରଡ଼ ନାଇଁ, ଜହର ଆୟୁଷ କରୁଛି। ହେ ପ୍ରଭୁ। କେତେ ଲୋକ ଯାଉଛନ୍ ଦେଖ, ଆଏଲା ବେଲେ ଉଠେଇବେ। ସବୁ ରହୁଛନ୍ ନା ହେନେ? ଫଟୋ ଘିଚବ, କାଲକେ ଆଇବ। ଇନେ ଫଟୋ ଫୁଟା ନାଇଁ। ଫଟୋ ଫୁଟା ଦର୍ଶନ କରିକି ଘିଚବାର୍ ଲାଗି। ଇନେ ଲୋକ ଭିଡ଼ ଅଛନ୍, ଫଟୋ ଫୁଟି ନାଇଁ ଉଠ ଆଜ୍ଞା ମାନେ। ଜୟ ଜଗନ୍ନାଥ। ଚାଲ, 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 ଚାଲ। ଧାଡ଼ି, ଧାଡ଼ି। ରହ ଭାଇ, ରହ, ଆମେ ଆଗ ଅଛୁ। ହେ କାଳିଆ ପ୍ରଭୁ। ଗୁଟେ ସାଇଡ୍ ଜୁହାର, ଗୁଟେ ସାଇଡ୍ ଆସ। ଯେ ଭିଡ଼ ହଉଛେ ନା, କାଁ କରବୁ? ଇନେ ରହିବାର କଥା ଗୁଟେ, ଯେ ହଉ। ତୁମେ କାଇଁ ଏନ୍ତା ହଉଛ? କାଁ କରି ଏନ୍ତା ହଉଛ? ନା ଆସି ପାରବା ସିଆଡ଼ୁ। ସେ ଭିତର ଲୋକ ଆସବାର ଲାଗି ବାଟ ନା ଦେବାର ଇଆଡ଼ୁ। ସିଆଡ଼କେ ରାସ୍ତା ଛାଡ଼ି ଦିଅ, ନୂଆ ସାଇଡ୍ ଛାଡ଼ି ଦିଅ। କେନ୍ ଧର, ମୋର୍ ପଛେ ଧର, ମୋର୍ ପଛେ ଧର। ହଁ, ମୋର୍ ପଛେ। ଯଦି ଆବ ବେଲେ କେନ ଏଇଟା ବେକାର, ଏଇଟା କିହେ ନା ଯାଇପାରେ। ସିଆଡ଼ୁ ନା ଆବାର ଗୁଟେ। ଇଆଡ଼େ ଲୋକ ଖାଲି ଡାକୁଛନ୍, କେନ୍ ଯେ ତୁମେ ଇଆଡ଼େ ଆମେ ଗୁଟେ ତଲେ ଲାଇନ୍ ଟେ ଅଛୁ, ତୁମେ ଫେର୍ ଗୁଟେ ଲାଇନ୍ ଟେ ଗୁଟେ ଯାଉଛ। ସିଆଡ଼ୁ କେନ୍ତେ ଆଇବେ? ଦେଖି ଚାହିଁକି ଯାଅ। ଗୁନ୍ଥା ବହୁତ। କେତନେ କେତେ ବାଟ କାଇଁ ସେ ଆରୁ। ବାହାରଲା ଲୋକ ନା ବାହାରବା। ବାହାରଲା ଲୋକ ଗୁଟେ ନା ଦିଶବା। ପଲାଉନ୍, ପଲାଉନ୍, ଯା, ଯାର କାମ ସରିଲେ ଯାଅ। ରାସ୍ତାକେ ଦେଖ, ତୁମେ ଦୁଇଟା ତିନିଟା ଲାଇନ୍ ବନଉଛ, କେନ୍ତେ କରି? ହଏ ବୋ, ଏଠାନେ ଲାଇନ୍ ବନ୍ଦ ନେବାର କଥା। ଇନେ ରହିବାର କଥା ଗୁଟେ ହେନ୍ତା ଗୁଟେ। ନାଇଁ, ଏଇଟା ସାଁକୁର ଜାଗା ଆରୁ ଇନ ପରୀକ୍ଷା ସ୍କୁଲ ଲୋକ ଛାଡ଼ି ନଉଛନ୍ ବୋଲେ ଇଏ ନା ହେବା। ଇନେ ରହିବାର କଥା ସୁରକ୍ଷା କରବାର ଲାଗି। ଆର୍ ବେକାର ବ୍ୟବସ୍ଥା। ତଲେ ଟିକେଟ କଲେ କାଁ କରବ? ଇନେ କରବାର କଥା ଟିକେ। ହଁ। ଇନେ ରହିବାର କଥା। ଇନେ ଟିକେଟ କରବାର କଥା। ପୁରା ପାଞ୍ଚଟା ଜାଗା ପାଞ୍ଚଟା। ଆରାମ ସେ, ଆରାମ ସେ। ଇନେ ଉନ୍ଦା ହେ ମରି କରିବ। ମତେ ଫୋନ ମାଗୁଛି। ମୁଇଁ କିଏ ବୋଲେ? କାଇଁ ଫୋନ ମାଗୁଛି? ଗୁଟେ ଲାଇନ୍ ବନା, ଗୁଟେ ଲାଇନ୍ ବନା, ଲାଇନ୍ ବନା। ଲାଇନ୍ ବନାଲେ ସମସ୍ତଙ୍କୁ ସୁବିଧା ହେବା। ନାଇଁ ହୋ? ଲାଇନ୍ ବନାଲେ ସମସ୍ତଙ୍କୁ ସୁବିଧା ହେବା। ଗୁଟେ ଲାଇନ୍ କର୍ମା ଆଜ୍ଞା, ଗୁଟେ ଲାଇନ୍। ଗୁଟେ ଲାଇନ୍ କର। ଲାଇନ୍ ବନାଲେ ସମସ୍ତଙ୍କୁ ସୁବିଧା ହେବା। ଗୁଟେ ଲାଇନ୍, ଗୁଟେ ଲାଇନ୍। ହଁ, ଫଟୋ ହେଲା କି ନାଇଁ ଦେଖ, ଭଲ୍ କରି ଦେଖ। ଗୁଟେ ଲାଇନ୍, ଦେଖ, ଦେଖ, ଭଲ୍ କରି ଦେଖ। କେତେ ଉଷା। ନାଇଁ ଯୋଗ, ଲୋକ ଆଉଛନ୍, ନାଇଁ ବୁଝ କେନ୍ତା ତାକି ହଉଛେ, ଦେଖ, ଦେଖ, କେନା ରହିବେ ଏଇଟା ଯେ। ସମସ୍ତେ ତାକି ଯିମା ହେଲା, ହେନ୍ତେ ତୁମେ ଇଆଡ଼େ ସିଆଡ଼େ ହବ ଯେ। ଝାଲ ହେଇଯାଉଛେ ଏଟା। ସେ ଫଟୋ ଦେଇବା ଲେଟ୍ କରି ନଉଛନ୍ ବୋ। ଫଟୋ ଲାଗି। ହଁ। କଣଟା ହେଇଥାଉ, ଫଟୋ ହେଲେ ହଉ, ଲେଖିଦମା ଗୁଗୁଲରେ। କେତେ ସୁନ୍ଦର ଜାଗା ଅଛି ନା। ଏନ୍ତା ହେଇଯିବ, କେତେ କିଲୋ, ଅଧା ଏତ୍କି ଛାଡ଼ି ହେଇଯିବ, ଏତ୍କି ଯଦି ଚଢ଼ି ଗଲେ କି ମନ ଇଚ୍ଛା ଫଟୋ ଘିଚୁଛୁ। ହାଁ? ଚାଲ, ଚାଲ, ଗଲେ ମନ ଇଚ୍ଛା ଫଟୋ ଘିଚୁଛୁ। ବାଟ ଟିକେ ଛାଡ଼ି ଦିଅ, ବାଟ ଛାଡ଼ି ଦିଅ, ବାଟ ଛାଡ଼ି ଦିଅ। ବାଟ ନାଇଁ ଛାଡ଼। ବାଟ ଘାଟେ କମ ସେ କମ ଦେଲା। ଏକଲା ଗୁଟେ ଲାଇନ୍, ଲାଇନ୍ ଦେଖ ତ, ହଁ। ପଛକେ ଲାଇନ୍ କରିଦିଅ। ନାଇଁ, ନାଇଁ, ଲାଇନ୍‌ରେ ରୁହ। ନାଇଁ, ନାଇଁ, ହେବା, ହେବା। ଲାଇନ୍‌ରେ ରହିଯାଅ। ଆଇଲେନ ମହାପ୍ରଭୁ। ମତେ ଦେଖ, ହଁ, ପାଖେ ନା, ନା। ନା, ନା, 10-15 ଲୋକର ଆଗେ ଅଛି। ପାନି ଝରୁଛେ ଟିକେ। ଜାଡୁଛେ ନାଇଁ? ନାଇଁ ନବ? ଏ ଦେ, ଏ ଦେ। ଆଶ୍ରମ। ଗୋଟେ ଲାଇନ କର, ଜାଗା ନା, ଗୋଟେ ଲାଇନ କର। ସଭେ ଦର୍ଶନ। ଗୋଟେ ଲାଇନରେ ଆସନ୍ ସମସ୍ତେ, ଗୋଟେ ଲାଇନରେ। ମାନେ ତ ଚାର ଚାରଟା ଲାଇନ ମାନେ କେଉଁ ହେବା? ଚଲୋ, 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 ଚଲୋ। ଏ, ଚାଲ, ଚାଲ, ଇଏ ଆଗକେ ଚାଲ। ଲାଇନରେ ରୁହ। ତୁମେ ବି ଆଗ ଚାଲ, ତୁମେ ଆଗକେ ଆସ। ଏ, କେତନେ କେତେ ଅଛନ୍, ନାଇଁ ଛାଡ଼, ଆମେ ରହିଯିମା ଲାଷ୍ଟରେ। ନାଇଁ, ନାଇଁ, ଏମାନେ ଜହ ଲୋକ ନାଇଁ ନ। କେତେ ଲୋକ ଅଛନ୍? ସୁଦନ ଜଣେ ଥିଲେ ତ, ହେଥିଲାଗି ଛାଡ଼ି ଡବଲ ଲାଇନ ନା ଆସ, ଡବଲ ଲାଇନ ନା ଆସ। ଡବଲ ଲାଇନ ନା, ହଁ। ଡବଲ ନା ଆସ। ହଁ, ଠିକ୍ ଅଛେ, ଇହାଦେ ଠିକ୍ ଅଛେ। ଏନ୍ତା ହେଲେ ସଭେ ଦେଖି ପାରବେ। ହଁ, ଡବଲ ଲାଇନ ଆଇବା ଯେତେ ଲୋକ ଘୁଚି ପାରବେ। ବାଦୁଡ଼ି ମାନେ ଦେଖ ଅଛନ୍। ଡବଲ ଲାଇନ ନା ଆସ, ମାନେ କେନ୍ତି ଲୋକ ଯିବେ? ଡବଲ କରି ନ ବୋଲେ ଇନୁ କେନ୍ତି ଯାଇ ପାରବେ ଲୋକ? ଇହାଦେ କେନ୍ତା ଭିଡ଼ ନାଇଁ ହେଲେ? କେନ୍ତି ହେଲେ ଭିଡ଼? ଜାକି ଜୁକା କରି ସବ୍ ଇଟା କରି ଦଉଛନ୍ ନା। ସବୁ ରହିଗଲା ନା ଥୋଡ଼ି ନା। ମହାପୁରୁ ଏତିକି ଆମକୁ ଶାନ୍ତି ହେବେ। ପଇସା ବି ସେଥି ରହିଗଲା ସବୁ। ଚଲବା। ଏ, ନା ଗୋ। ଏ। କାଏ ଗୋ ଯ? କାଏ ରୋଡ଼ ଯାଉଛନ୍ ଗୋ ଆର୍ ଝାଁ ଝାଁ। ଯାଉଛୁ, ଯାଉଛୁ। ଦେଖ, ଦେଖ, ରୁମାଲ କି କାଣା? ନିଆ ଚଲବା। ଏ, ଇଆଡ଼େ ନ ବାହାରୁ କାଇଁ? ଚଲ, ଚଲ, ଚଲ। ଚଲ, ଚଲ, ଚଲ। ଲୁହ, ଲୁହ। ଆସୁଛ ପିଲେ? ଆଜ୍ଞା, ଯାଉଛ? ହାଁ? 10 ଟଙ୍କା ଦେଇଦେଲି। 10 ଟଙ୍କା ଦେଇଦେଲି ହେନେ। ଏ, ବାଟ ନାଇଁ, ଯା। କାମ ବାଟେ ବାଟେ ରହୁଛ। ବୋଝା ନାଇଁ ହୋ। ଜଲଦି ଜଲଦି ଆସ, ନାଇଁ ଯା। ଯାହା ହଉ, କ୍ଲିୟର କଲ ଭାଇ, ବହୁତ କ୍ଲିୟର କରିଦେଲା। ବନେ କ୍ଲିୟର କରିଦେଲୁ, ବନେ କ୍ଲିୟର କରିଦେଲ। ନାଇଁ।